ତ ଦେଖୁନ୍ ଆଜ୍ଞା, ମୁଇଁ ପଲେଇଛେଁ ଇଟା ଜଙ୍ଗଲ ଆଡ଼କେ ବୁଲି ଟିକେ ପଲେଇ ଆସିଛେଁ, ଯେନ୍ଟାକି ବଢ଼େ ଡଙ୍ଗର ଉପର। ଦେଖୁନ୍, ଦେଖିପାରୁଥିବେ, ପୁରା ଚାରି ଆଡ଼କେ ମୁଇଁ ଦେଖେଇ ଦଉଛେଁ ସୁଟିଂ ଟିକେ। ଆଉ ଦେଖୁନ୍, ଇଟା କେଡ଼େ ବଡ଼ ପୁରା ଟାଙ୍ଗର ଗୁଟେ, ଟାଙ୍ଗର ବୋଲେ ପଥର କେତେ ଉସାରୁ ଅଛେ ଦେଖୁନ୍। ଦେଖିପାରୁଥିବେ, ହାରାହାରି ପୁରା ହେନ୍ତା ଏକଡ଼େ ବାଗିର୍ ହେଇଯିବା, 1 ଏକଡ଼ ହେଇଯିବା। ଦେଖୁନ୍, ଦେଖିପାରୁଥିବେ। ଆଉ ମୁଇଁ ଅଛେଁ ସେ ଟାଙ୍ଗରର ମଝାଥି। ଆଉ ଦେଖୁନ୍, ଦେଖଉଛେଁ ଭିଡ଼ିଓକେ। ଦେଖୁନ୍, ଚାରି ତରଫ ପୁରା କେଡ଼େ କେଡ଼େ ଡଙ୍ଗର ମାନେ ଅଛେ ଦେଖୁନ୍। ଆଉ କେନ୍ତା ସିନ୍ କେନ୍ତା ଦିଶୁଛେ ଦେଖୁନ୍, ପୁରା କ୍ଲିୟର୍ ଦିଶୁଛେ। ଆଉ ପାଗ୍ ଟିକେ ମେଘୁଆ ରଖିଛେ, ଫେର୍ ବି ଭିଡ଼ିଓ ଟିକେ ହେତେ ଖାସ୍ ଦିଶୁଛେ ଦିଶବାରଟା, ଆଉ ଟିକେ ଭଲ୍ ଦିଶତା ଖରାଖରି କରୁଥିଲେ ଟିକେ। ଆଉ ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଦେଖିପାରୁଥିବେ। ଭିଡ଼ିଓ ଦେଖୁଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଟିକେ ଲାଇକ୍ କରୁନ୍ ଆଉ ସେୟାର କରୁନ୍ ଭିଡ଼ିଓକେ। ଆଗକେ ଏନ୍ତା ନୂଆ ନୂଆ ଭଲଗ୍ ଭିଡ଼ିଓ ମାନେ ବହୁତ୍ ଆସ୍ବା। ଏଇଟା ଥିଲା ଯେନ୍ଟାକି ଜଙ୍ଗଲର ଭିଡ଼ିଓ ଗୁଟେ। ଦେଖୁନ୍, ଦେଖିପାରୁଥିବେ, କେତେ ବଡ଼ ପୁରା ଟାଙ୍ଗର ଗୁଟେ ଅଛେ, ହାରାହାରି ପୁରା ଏକଡ଼େରୁ ଉପରେ ହେଇଯିବା, ବହୁତ ଉସାର ଅଛେ। ଦେଖୁନ୍, ଦେଖିପାରୁଥିବେ, କେତେ ନି କେତେ ଉସାର, ଚାରିଆଡ଼େ ପୁରା କିନାରେ କରି ଦେଖେଇ ଦଉଛେଁ। ଦେଖୁନ୍, ଧୀରେ ଧୀରେ। ଦେଖୁନ୍, ଦେଖିପାରୁଥିବେ। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଉ କେନ୍ତା ନୂଆ ନୂଆ ଭଲଗ୍ ଭିଡ଼ିଓ ମାନେ ବହୁତ୍ ଆସ୍ବା।